ମୁଁ ତ ପରେ ଦୁନା ଶିକାରୀ। ଆମର୍ ଗାଁ ନନୀ ମାନେ ଇଟା କାଣା କରୁଛନ୍? ଇଟ୍ ବନଉଛନ୍। ଇଟ୍ ନାଇଁ, ବୃନ୍ଦାବତୀ ଘର ବନଉଛନ୍। କୋଉଠି, କୋଉଠି କେନୁ? କାଣା କରୁଛ ଟିକେ କହ। ଆମେ ଏଟା ଚଉରା ବନଉଛୁ। ତାପରେ କାଣା କରବ? ଇଠି ବଟ ଗଛ ଲଗାଇବୁ। ବଟ ଗଛ ନାଇଁ, ବୃନ୍ଦାବତୀ ମା। ଭଲ୍ କରି କହୁନୁ ଟିକେ। ଭଲ୍ କରି କହ। ମା ବୃନ୍ଦାବତୀ ତୁଳସୀ ଗଛ ଲଗେଇବୁ। ହଁ, ତାପରେ? କାର୍ତ୍ତିକ ମାସରେ। ତାପରେ ତମେ ପୂଜା କରି ବଲ। ଆମେ ପୂଜା କରୁ। ପାଣି ଢାଲିବୁ। ଟିକେ ସକାଳୁ ଗାଧେଇ ଯିବୁ। ତମେ ଏଇଟା କଲ ହିଁ ନାଇଁ, ଟିକେ ଆଉ ଟିକେ ସାଇଡ୍ କରାଇଥିଲେ ଭଲ୍ ହେଇଥାନ୍ତା। ସାଇଡ୍ କେ ବୋଇଲେ? ଛାଡ଼ିଦେମା ବୋ। ଦିଦିକେ ଛାଡ଼ିଦେମା। ଏଇଟା ଆମ ଗାଁ ଡିଙ୍ଗରିଗୁଡ଼ା ପାଇକ ସାହି। ଛାଡ଼ିଦେମା ମୁଁ। ଲାଗିଯାଇଛି ଯେ ଆମ ଘରେ ନାଇଁ। କିଏ କହିଦେଲା ଯେ ଇନେ କାର୍ତ୍ତିକ ମାସ କରୁଛି? ହଏ, ହଏ, କୁମରା କନ୍ଦା ଦେଇଛି ମନ କରବେ ନାଇଁ କି? ଏସୋ ଆମର ନା। ଏରେ ସେ ଦିଦିକି ଛାଡ଼ିଦେବି ଗୋ। କାଲି ଝିଲି ଆସିଛି। ସେଟା, ଇ ଝିଲି ଆଇନି କାଣା ଯେ, ଇ ଗାଁର ଲୋକମାନେ ଯାଇଥିନେ ଯେ, ସେ କୁମରା ଗୁଟେ ପଠେଇ ଦେଇଥିଲା ବଲନ। ଯେ ସେଟା ସବକେ ଖଣେ ଖଣେ ଦେଲି ଆର୍ ଲାଗେ ଦେଇଦେଲି। ସେଟା ତାର୍ ମା ମାଗି ଦେଇଛି ଯେ ନାଇଁ ନା ବୋଲି। ନାଇଁ, ନାଇଁ, ଝିଲି ଆସିନି, ଝିଲି। ଗାଁ ମଝିରେ ମନ୍ଦାର ଗଛ ଅଛି, ଟିକେ ଦେଖବ ଆଉ କଣ।